ତତେ ଲାଗୁଛେ କି ତୁଇ ହାରିଗଲୁ? ମନେ ଏନ୍ତା କାଏଁ ଯେ ଭାବୁଛୁ? କାଏଁ ଯେ ହାର୍‌ର ତରାଜୁନେ ଝୁଲବାକେ ତୁଇ ଚାହୁଁଛୁ? କାଏଁ ଯେ ତୁଇ ଆଜି ସ୍ୱପ୍ନକେ ଭୁଲବାକେ ଚାହୁଁଛୁ? ତୁଇ ତୋର୍ କେପାବିଲିଟିଜ୍‌କେ ଜାନବାର୍ ବି ନାଇଁ। ଯଦି ବିଲ୍ ଗେଟ୍ ବି ତୋର୍ ଏନ୍ତା ଭାବୁଥିତା ବେଲେ ମାଇକ୍ରୋସଫ୍ଟକେ ଆଜି ତୁଇ ଜାନି ବି ନାଇଁ ଥିତୁ। ଖାଲି ବଞ୍ଚବାର୍ ଲାଗି ଦୁନିଆନେ କୋଟି କୋଟି ଲୋକ୍ ଜୀବନ ବିତଉଛନ୍। ଇ ଦୁନିଆଥି ରହିକରି ତତେ ଲଢ଼ବାର୍ ଅଛେ, ଆଗକେ ବଢ଼ବାର୍ ଅଛେ। ନିଜର୍ ନାଁକେ ଇ କୋଟି କୋଟି ଲୋକନୁ ଟିକେ ଅଲଗା କରବାର୍ ଅଛେ। କିଛି ନାଇଁ କରିପାରୁ ଯଦି ଏନ୍ତା ଡରବୁ ବେଲେ, ଦୁନିଆ ତୋର୍ ମୁଠାନେ ରହେବା ଯଦି କିଛି ବଡ଼ କରବୁ ବେଲେ। ନା BMWର କ୍ରେଜ୍ ଥିତା, ନା ହିଁ ଅଡି ଉପରେ ଲୋକ୍ ମରତେ। ଯଦି ସକ୍ସେସଫୁଲ ବନବାରଟା ଇଜି, ତାହେଲେ ତ ସବେ ଲୋକ୍ ବନି ଯାଏତେ। କିଏ କାମ କରସନ୍ ତ ଆଉ କିଏ ଭାଷଣବାଜି କରସନ୍। ସ୍କୁଟର ଚଲାଲା ଲୋକ୍ ବି ସ୍ୱପ୍ନ ଦେଖସନ୍ ଏରୋପ୍ଲେନ୍ ଚଲାବାରଟା। ସେମନକେ ହିଁ ସକ୍ସେସ୍ ମିଲସି, ଯେନ୍ ମାନେ ନିଜର ସ୍ୱପ୍ନର ରୁଟିକେ ପରିଶ୍ରମ ମେହନତର ତାୱାନେ ସେକସନ୍। ତେବେ ସକ୍ସେସ୍ ସିଓର ମିଲସି। ଏନ୍ତା ସପନ ଧୀରୁଭାଇ ଅମ୍ବାନୀ ବି ଦେଖିଥିଲା। ଅସଫଳତାର ସାମନାନେ ମୁଡ଼କେ ତଲ୍ କରି କରି ଅସଫଳତାକେ କେତେ ଭଲ୍ ସଫଳତାନେ ପରିଣତ କରିଦେଲା ଯେ କିଏ ବି ଜାନି ନାଇଁ ପାରଲେ, ସେ ନିଜେ ବି ନାଇଁ। ଧୀର ସ୍ଥିର ମନୋଭାବ ରଖିକିନା, ଅସଫଳତାକେ ଦେଖି ଦେଖିକିନା, ତାର ସାଙ୍ଗେ ଲଢ଼ି ଲଢ଼ିକିନା ସଫଳତାକେ ହାସିଲ କରିଥିଲେ ଧୀରୁଭାଇ ଅମ୍ବାନୀ। ସେଥିର୍ଲାଗି ପରିଶ୍ରମ ତ ବହୁତ କରବାକେ ପଡ଼ଲା, ହେଥିର୍ଲାଗି ତାକର ସଫଳତାକେ ସଭେ ସଲାମ କଲେ। ରିଲାଏନ୍ସ ଜିଓ କେତେ ଟେଲିକମ୍ କମ୍ପାନୀକେ ହରେଇ ଦେଲା। ଚୁପଚାପ ବସି ରହିଲେ କିଛି ନାଇଁ ହୁଏ, କେହି ବି ନେଇ ଦିଅନ୍ ଭିକ୍। ସଫଲ ହେବାର ଯଦି ଅଛେ ବେଲେ ଖରାନେ ଜଲବାକେ ପଡ଼ସି, ଶୀତନେ ଥରବାକେ ପଡ଼ସି, ବର୍ଷାନେ ଭିଜବାକେ ପଡ଼ସି, କଣ୍ଟାନେ ଚାଲବାକେ ପଡ଼ସି। ଯଦି ଟାଇମ୍ ଖରାପ ଚାଲିଛେ ବେଲେ ନିଜେ ହିଁ କହେବାକେ ପଡ଼ସି, "I am the best." ପବନ ଆସଲେ ବି ଉଡ଼େଇ ନାଇଁ ପାରେ, ବର୍ଷା ଆସଲେ ବି ଭିଜେଇ ନାଇଁ ପାରେ, ନିଆଁ ଆସଲେ ବି ଜଲେଇ ନାଇଁ ପାରେ। ତୋର୍ ନେ ସେ କ୍ୱାଲିଟି ଅଛେ କି ତତେ କିଏ ହରେଇ ନାଇଁ ପାରେ। ଯଦି କିଏ ତତେ ମିଟାବାକେ ଟ୍ରାଏ କରବା ତ ସେ ନିଜେ ହିଁ ମିଟିଯିବା। ଏନ୍ତା ବନ ମୋର୍ ଭାଇ କି ତତେ ସଭେ ମନେ ରଖୁନ୍। ତୋର୍ ହାତେ ଅଛେ ଜିଇଁବାରଟା, ମରବାରଟା, ସ୍ୱପ୍ନର ଲାଗି କିଛି କରବାରଟା। ମୁଣ୍ଡର ଝାଲ, ଆଖିର୍ ଲୁହ, ଦେହେର୍ ରକତ୍ ମିଶିକରି ଯଦି ପରିଶ୍ରମ କରବୁ ତ ଉପରବାଲା ବି ଆଶୀର୍ବାଦ ଦେବା। ଇତିହାସରେ ତୋର୍ ନାଁ ବି ଅମର ରହେବା।